ମୋର୍ ବାପା ଲାଗି ଆଜକା ବରଗଡ଼ ପ୍ୟାଣ୍ଟ ସାର୍ଟ ଘିନି ଯିମୁ ବୋଲି ବାହାରିଥିସୁଁ, ମୋର୍ ମା କହେସି, "ଏ, ଘରେ ତୁନ୍ ଶାଗ୍ ଗୁଟେ ନ, ଯାଇକରି ପହଲା ଘିନି ଆନ, ତାରପରେ ଯାଇ ଯିବ ଯିବ।" ତ ଜଲଦି ଜଲଦି ଦୁକାନ କେ ଯାଇକରି ତୁନ୍ ଶାଗ୍ ଆନି ନେସୁଁ ମୋର୍ ମା ରାନ୍ଧବା ବୋଲି। ଆଉ ମୋର୍ ବାପା ଆର୍ ମୁଇଁ ପଲେଇ ଆସୁ ବରଗଡ଼ ତାକର ଲାଗି ପ୍ୟାଣ୍ଟ ସାର୍ଟ ଘିନବାର୍ ଲାଗି। ହେଲେ ଇ ମୁନୁଷଟା ଇହାଦେ ଟାଇମ୍ ରେ କେତେ ଷ୍ଟାଇଲ ମାରତେ ଯେ ଖାଲି ସେ ପ୍ୟାଣ୍ଟ ସାର୍ଟ ମାନକୁ ହିଟଉତାନ୍ ଆର୍ ପିନ୍ଧୁତାନ୍। ହରେ, ଗୁଟେ ତ ହେଲେ ପସନ୍ଦ କର। ଭଗବାନଙ୍କର ଦୟାନୁ ଭଲେ ଗୁଟେ ପ୍ୟାଣ୍ଟ ସାର୍ଟ କେ ପସନ୍ଦ କରସନ୍। ନାଇଁ ହେଲେ ଘରକେ ଆସିକରି ଯଦି ମୁଇଁ ଘାଏ ବାଗରେ ନାଇଁ ଶୁଇଥିତି ବେଲେ, ଇହାଦେ ଆମର୍ ଗାଁର କଲାସି ଯାତ୍ରା ଝୁମରି ଝୁମରି ଦେଖୁଥିତି। ମୁଇଁ ଥର ଭାବୁଥିଲି ବଇଲ ଯାତ୍ରା ଆରାମ ସେ ଦେଖିମି ବୋଲି। ହେଲେ ଯେତେ ଭିଡ ଥିସନ୍ ଯେ ଦେଖି ନା ପାରେ ବୋଲି କଲା ଗଲେ ଯୁଗାର ଯାତ୍ରା ଦେଖି ପଲେଇ ଆସି। ଏତେରେ ଜିନିଷ ମାନେ ତ ମୁଇଁ ତମକୁ ମାନକୁ ସର୍ଟ ଭିଡିଓ ରେ ଦେଖେଇ ନା ପାରେ। ସେଥିର୍ ଲାଗି ଇଥିର୍ ଫୁଲ ଭ୍ଲଗ ମୋର୍ ୟୁଟ୍ୟୁବ ଚ୍ୟାନେଲ ରେ ଅପଲୋଡ କରିନେମି, ଯାଇକରି ଦେଖିନେବ। ମୋର୍ ବର୍ଥଡେ 5-6 ଦିନ ହେଲାନ, ସରିଗଲାନ। ହେଲେ ଇଟା ଗୁଟେ ଯେ ଆଜକା କଲି କରୁଛେ, ଚାଲ ପାର୍ଟି ଦେବୁ ବୋଲି। ଚାଲ ତୋର କେତେ ଖାଇବୁ ଯେ ଖାଇବୁ ବୋଲସି, ଏଇ ଦୁକାନ କେ ଆନସି ବେଲେ। ଦେଖୁଛ କେ କେନ୍ତା ଖାଇ ମରୁଛି ଯେ? ଭୀମର କନିଆ ହିଡିମ୍ବା ବି ହାରିଯିବା। ଏତ୍କି ଖାଇତା ରେ ମା, ଚାଲ ଘରକେ ଯିମା ବୋଇଲେ ବି ନା ଯିବା। ଚାଲ କାଜେ ମୋର୍ ନାନା ଘରର ଗାଁ କୁ ଏତେରା କାର୍ତ୍ତିକ ପୁନି ଯାତ୍ରା ଦେଖି ଯିବାର ଅଛି। ଖାଉଥିଲେ ଖାଉତା ରେ ମା ବୋଲସି, ମୁଇଁ ଯେତେଲେ ଘରକେ ଶୁଇବା ଲାଗି ଯାଉଥିସି, ବାଟେ ତାଲାବିରାର କୁଷ୍ଠଗୁରୁ ଦେଖବାର୍ ଲାଗି ଅଟକି ନେସି। ଖାସ କରି କମେଡି କୁଇନ୍ କଲ୍ୟାଣୀ ଦି ସାଙ୍ଗେ ଭେଟ ପଡବାର୍ ଲାଗି। ତ ଯେ ଯେ ବି ତାକର୍ ଆଇଡି କେ ନୂଆ ଆସିଛ, ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ସେୟାର ବି କରିଦେବ, ଆଉ ବେଲ୍ ଆଇକନ୍ କେ ବି ଦବେଇ ଦେବ, ଯେନ୍ତି କି ତୁମକେ ନୂଆ ନୂଆ ନୋଟିଫିକେସନ୍।